ଗୁଟେ ଗାଁନେ ଗୁଟେ ଭଣାରୀ ଗୁଟେ ରହୁଥିସି। ତ ସେ ଦିନ ଯାକ ସେ ବାଲ୍ କାଟବାନେ ଏକା ବ୍ୟସ୍ତ ଥିସି। ତାର୍ ଗୁଟେ ପିଲା ଥିସି, ସେ ସବୁବେଲେ ଶୁଇବାନେ ବ୍ୟସ୍ତ ଥିସି, ବେଲେ ସବୁବେଲେ ଶୁଇଥିସି ନେ। ତାକେ କମ୍ ସେ କମ୍ 25 ବର୍ଷ ହଉଥିସି, କିଛି କାମ୍ ନାଇଁ କରୁଥାଏ। ତ ତାର୍ ବାପା ଗୁଟେ ଚିନ୍ତାରେ ଥିସି ଯେ ପିଲା କେନ୍ତାରେ କାମ୍ ଶିଖୁ ବୋଲିକରି। ଗୁଟେ ଦିନ ଏନ୍ତା କାମ୍ରୁ ଆଏସି ତାର୍ ବାପା, ଆଉ ଦେଖସି ଯେ ତାର୍ ପିଲା ଶୁଇଛେ, ତ ତାକେ ହୁରି ଦେସି ଯେ କାମ୍ ନାଇଁ କରବା, 25 ବର୍ଷ ପିଲା ହେଇକରି ଶୁଇଛୁ ଦିନ ଯାକ ଏନ୍ତା ବୋଲିକରି। ତ ସେ ପିଲା କାଁ କରସି, ଘରୁ ବାହାରି ଯାଏସି, ବେଲେ ମୁଇଁ ଘରେ ନାଇଁ ରହେ, ମୁଇଁ ବାହାରକେ ଯାଉଛେଁ, ଆର୍ ମୋର୍ ଟ୍ୟାଲେଣ୍ଟ ବଲରୁ ମୁଇଁ ଦେଖେଇଦେବି ଯେ ଗୁଟେ ରାଜାର ଝିଅକେ, ବେଲେ ଗୁଟେ ରାନୀକେ ବିହା ହେଇକରି ଦେଖେଇଦେବି ବୋଲିକରି ସେ ପଲେଇ ଯାଏସି। ସେ ପିଲା ଘରୁ ବାହାରି ଯାଏସି, ହାତେ କିଛି ନାଇଁ ନେଇଥାଏ, ବେଲେ କିଛି ବି ନାଇଁ ଧରିଥାଏ, କପଡ଼ା ଲତା କିଛି ନାଇଁ ଧରିଥାଏ। ସେ ପିଲା ଘରୁ ବାହାରି ଯାଏସି, ଆଉ ତାର୍ ମାଇଣ୍ଡରେ ଖାଲି ଗୁଟେ ଜିନିଷ୍ ଚାଲିଥିସି ଯେ ମୋର୍ ଯେନ୍ ଟ୍ୟାଲେଣ୍ଟ ଅଛେ, ତାର୍ ବଲନୁ ଗୁଟେ ରାଜାର ଝିଅକେ ମ୍ୟାରେଜ୍ କରବି ବୋଲିକରି। ତ ତାର୍ ନା ଗୁଟେ ତାକତ୍ ଥିସି ଯେ ସେ ଦୂରର୍ ଜିନିଷ୍ ଶୁଣି ପାରୁଥିସି। ଯେତେ ଦୁରିଆର ଜିନିଷ୍ ଥିଲେ ବି ସେ ଯଦି ଶୁଣବାର୍ ଲାଗି ଚାହେଁଲେ, ସେ ଆଁଖ୍ ମୁଜି ଦେଲେ ସେ ଶୁଣି ପାରୁଥିସି। ତାର୍ ନା ଗୁଟେ ସେ ଟ୍ୟାଲେଣ୍ଟ ଥିସି। ସେ ରାସ୍ତାନେ ଯାଉଥିସି, ଆଉ ପାଖେ ଗୁଟେ ଆମ୍ ଗଛ୍ ଥିସି। ସେ ଆମ୍ ଗଛ୍ ତଲେ ଗୁଟେ ପିଲା ଗୁଟେ ଥିସି, ସେ ଆମ୍ ଖାଉଥିସି। ପାଖାପାଖି ଦୁଇ ଟ୍ରକ୍ ଖଣ୍ଡେ ଆମ୍ ଏନ୍ତା ଗଦା ହେଇଥିସି ଆର୍ ସେ ଖାଉଥିସି। ଆଉ ସେ ପିଲା ଦେଖସି ଆର୍ ତାକେ ପଚରାସି, ସେ ପିଲା ଆର୍ ଗୁଟେ ପିଲାକେ ପଚରାସି ଯେ ଆମ୍ ଏତ୍କି, ସେ 10 ମିନିଟ୍ ଖଣ୍ଡେ ଅଟକିସି, ବାକି ସେ ଆମ୍ ପାଖାପାଖି 10 କିଲୋ ଖଣ୍ଡେ ଖାଇଥିବା। ତ ତାକେ ପଚରାସି, ତୋର୍ ପେଟ୍ କେବେ ନାଇଁ ଭରବା କେଁ, ତୁଇ ଏନ୍ତା ଆମ୍ ଖାଉଛୁ ଯେ ବୋଲସି। ତ ତାକେ ସେ ବି କହେସି, ମୋର୍ ପେଟ୍ କେତେବେଲେ ବି ନାଇଁ ପୁରେ, ମୁଇଁ ଯେତେ ଆମ୍ ଖାଇଲେ କି ଯେତେ ଯାହା ହେଲେ ବି, ଯେତେ ଖାଇଲେ ବି ମୋର୍ ପେଟ୍ ନାଇଁ ପୁରେ, ସେନର୍ ଲାଗି ମତେ ଘରୁ ବାହାର୍ କରିଦେଇଛନ୍ ବୋଲସି ସେ ଆର୍ ଗୁଟେ ପିଲା। ଇ ପିଲା ନେ ଗୁଟେ ଟ୍ୟାଲେଣ୍ଟ ଥିସି ଯେ ସେ ଦୁରିଆର୍ ଜିନିଷ୍ ଶୁଣି ପାରୁଥିସି। ଆର୍ ଗୁଟେ ପିଲାକେ ଭେଟ୍ସି, ତାର୍ ନେ ଗୁଟେ ଟ୍ୟାଲେଣ୍ଟ ଥିସି ଯେ ସେ ଯେତେ ଖାଇଲେ ବି ପେଟ୍ ନାଇଁ ପୁରୁଥାଏ ତାର୍ଟା। ତ ଇ ଦୁଇ ଲୋକ୍ ମିଶିକରି ଯାଏସନ୍ ରାଜା ଘରକେ। ଇ ଦୁଇଟା ତ ଏନ୍ତା ଯାଉଥିସନ୍, ଆଉ ବାଟେ ଦେଖସନ୍ ଯେ ଗୁଟେ ଗଛ୍ ତଲେ ଗୁଟେ ପିଲା ଗୁଟେ ଶୁଇଛେ। ତ ସେ ଯେନ୍ ଗଛ୍ ତଲେ ଶୁଇଛେ, ସେ ଗଛ୍ରୁ ଗୁଟେ ପତର୍ ଏନ୍ତା ଝଡ଼ସି ଆଉ ତଲେ ପଡ଼ସି। ସେ ଭିତରେ ସେ ପିଲା ଜାଣି ପାରସି ଯେ ଗୁଟେ ପତର୍ ତଲେ ପଡ଼ଲା ଆରୁ ଭୁଇଁ ଟିକେ ହଲିଗଲା, ତାପରେ ନିଦ୍ ଛାଡ଼ିଗଲା। ତାପରେ ଏ ମନେ ପଚରାସନ୍, କାଏଁ ଯେ ନିଦ୍ ଭାଙ୍ଗଲା, କାଣା ବୋଲି ପଚରାସନ୍। ସେ କହିଦେସି ଯେ ମୁଇଁ ଯଦି ଚାଟି ଗୁଟେ ବି ରଙ୍ଗି କରି ଗଲା ବେଲେ ମୁଇଁ ଜାଣି ପାରସି, ସେଟା ମୋର୍ ଟ୍ୟାଲେଣ୍ଟ ଏ। ଏନ୍ତା କହେସି ସେ ଦୁଇ ଜଣକେ। ତ ଏ ମନେ ତିନ୍ ଜଣ ଡିସାଇଡ଼୍ କରସନ୍ ଯେ ଆମେ ଯଦି ରାଜା ଘରନେ ଗୁଟେ ଆମେ ପ୍ରସ୍ତାବ ପକାମା ବେଲେ ଆମର୍ ଯେନ୍ ଟ୍ୟାଲେଣ୍ଟ ଅଛେ ତାର୍ ଗୁଟେ କାମ୍ ଦେବା। ଗୁଟେ ନେ ଟ୍ୟାଲେଣ୍ଟ ଅଛେ ଦୁରିଆନୁ ଶୁନବାଟା, ଆଉ ଗୁଟେ ନେ ଟ୍ୟାଲେଣ୍ଟ ଅଛେ ଯେ ଯେତେ ଖାଇଲେ ବି ତାର୍ ପେଟ୍ ନାଇଁ ପୁରେ, ଆଉ ଗୁଟେ ନେ ଟ୍ୟାଲେଣ୍ଟ ଅଛେ ଯେ ସେ ଛୋଟିଆ ଜିନିଷ୍କେ ବି ସେ ଜାଣି ପାରସି, ଗୁଟେ ବାଲ୍ ଗୁଟେ ବି ପଡ଼ଲା ବେଲେ ସେ ଜାଣି ପାରବା ଯେ ବାଲ୍ ପଡ଼ଲା ବୋଲିକରି। ତ ଏଇ ତିନ୍ ଜଣ ମିଶସନ୍ ଆଉ ରାଜା ଘରକେ ଯାଏସନ୍।